ହ୍ୟାଲୋ। ନମସ୍କାର। ନମସ୍କାର। ଆଉ ଆଜି ବ୍ଲଗ୍‌ରେ ମୁଇଁ ଚାଟ୍ ନେଇକରି ଆସିଛେଁ, ଚାଟ୍ ବନେଇକରି ଦେଖାମି ଆପଣମାନକେ। ଆଉ ଆଜି ମୋର୍ ଭାଞ୍ଜି ବି ଆସିଛନ୍, ମୋର୍ ନନ୍ଦ ବି ସୁନ୍ଦରଗଡ଼ରୁ ଆସିଛନ୍। ଆଉ ତାକର୍ ଫରମାଇଶ ଇଟା ପୁରା କରୁଛେଁ। ମୋର୍ ନନ୍ଦ ବହୁତ ଚାଟ୍ ଖାଏସନ୍, ବହୁତ ପସନ୍ଦ କରସନ୍ ମୋର୍ ହାତର୍ ଚାଟ୍। ଆଉ ଇଟା ମୋର୍ ନନ୍ଦ। ହଁ, ମୋର୍ ବହୁର ହାତର୍ ଚାଟ୍ ବହୁତ ବଢ଼ିଆ ଲାଗ୍ସି। ଆଉ ବହୁତ ଦିନ ପରେ ଇଟା ଖାଇବାର୍ ଲାଗି ମିଲୁଛେ। ଆଉ ସେଥିର୍ ଲାଗି ମୁଇଁ କହେଲି ଆଜି ଚାଟ୍‌ଟା ମୋର୍ ଲାଗି ବନ। ଆଉ ସଲୋନୀ, ତମେ ଆମର୍ ଭିଉଅର୍ସ ମାନଙ୍କୁ କିଛି କହେବାକେ ଚାହେଁବ କେଁ? ସିଓର କହେବାର୍ ଲାଗି ଚାହେଁମି। ଆଜି ଯେହେତୁ ଆମେ ଆସିଛୁଁ, ଆଜି ସନ୍ଧ୍ୟାର ସ୍ପେଶାଲ ସ୍ନାକ୍ସ ବନଉଛନ୍ ମାଇଁ, ଚାଟ୍ ବନଉଛନ୍ ଆମର୍ ଲାଗି। ତ ଚାଲୁନ୍ ଦେଖମା ମାଇଁ କେନ୍ତା କିନା ବନାବେ ଆମର୍ ଲାଗି। ଆଉ ଅନନ୍ୟା, ତମେ କିଛି କହବ ବୋଇଲେ କହ। ମୋର୍ ମା କହୁଥିଲେ ଯେ ସବୁବେଲେ ମୋର୍ ବହୁର ହାତର୍ ଚାଟ୍ ଭଲ୍ ଲାଗ୍ସି। ମୋର୍ ମାମି ଆଜି ବନାବେ ଯେ ଖାଇମୁ ଆମେ। ଓକେ, ଆଦର୍ଶ, ହାଇ କରିଦିଅ, ହାଇ କରିଦିଅ। ହଁ। ତ ଚାଲ ଫ୍ରେଣ୍ଡସ୍, ଦେଖମା କେନ୍ତା କରି ଆଜି ମମି ଚାଟ୍ ରେସିପି ଆମକୁ ଶିଖାବା ଯେ ଦେଖମା। ଆଉ ବନି ସାରଲା ପରେ ଫେର୍ ତାକେ ଟେଷ୍ଟ କରି କରି ତାର ରିଭ୍ୟୁ ଦେମା। ଆଜି ଆମର୍ ଚାଟ୍‌ରେ ଯେନ୍ ଯେନ୍ ସାମଗ୍ରୀ ଲାଗ୍‌ବା, ମୁଇଁ ଆପଣମାନକେ କହି ଦଉଛେଁ, ଭଲସେ ଦେଖୁନ୍, ଆଉ ଆପଣ ବି ଘରେ ବନେଇକରି ଖାଇବେ। ଇଟା ହଉଛେ ପିଆଜ, କଞ୍ଚା ମିର୍ଚା କଟା ହେଇଛେ ଛୋଟ୍ ଛୋଟ୍ କରି, ଆଉ ଇଟା ଖଟା ମିଠା ଚଟନି, ତେତେଲ୍ ଆଉ ଗୁଡ଼୍ ଦେଇକରି କରିଛେଁ। ଆଉ ଇଟା ହଉଛେ ସେଓ, ଆଉ ଇଟା ସେ ମକା ଚିପ୍ସ, ବିଟ୍ ନୁନ୍, ଜିରା ଆଉ ମିର୍ଚା, ଇଟା ଭଜାଟା ଗୁଣ୍ଡ କରାହେଇଛେ। ଇଟା ଦହି, ଚାଟ୍ ମସଲା, ଆଉ ଟିକେ ଚଟପଟା କରବାର୍ ଲାଗି ଇଟା ସିଙ୍ଗଡ଼ା ଆନିକରି ରଖିଛେଁ। ଆଉ ଇଟା ଆଲୁ ଆଉ ଚନାର ଘୁଗନି ବନେଇଛେଁ। ଆଉ ତାହେଲେ ଚଲ ରେଡ଼ି କର୍ମା। ତ ଚାଲୁନ୍ ଦେଖମା ଆଜି ମାଇଁ ଏବେ ପହିଲା ଗୁଟେ ଜାଗାରେ ବନେଇକି ଦେଖେଇଦେବେ, ତାରପରେ ଆମେ ହେତ୍ କରି ସବକେ ଦେବାର୍ ଲାଗି ସବୁ ଜାଗାରେ ହେତ୍ କରି ଫେର୍ କରି ବନେଇବା। ପହଲା ଆଜି ବନାମି ଆର୍ ମୋର୍ ନନ୍ଦକେ ଖୁଆମି, ତାରପରେ ଯା ବାକି ଲୋକକେ ଦେମି। ମୁଇଁ ଖାଇବାର୍ ଲାଗି ରେଡ଼ି ଅଛେ। ତାହେଲେ ଚାଲୁନ୍ ଆମେ ଆଜି ଚାଟ୍ ଦେଖମା। ଏଇଟା ମଟର ଆଉ ଆଲୁର ଚାଟ୍। ପହଲା ଦୁଇ ଡୁଆ ଦେମି। ଧର। ତାପରେ ସିଙ୍ଗଡ଼ା ଗୁଟେକେ ଦେମା। ତାପରେ ପିଆଜ। ଏଇଟା ଦେସି। ସେଉ। ମକା ଚିପ୍ସ, କର୍ନଫ୍ଲେକ୍ସ। ଦହିଟା। ଖଟା ମିଠା ଚଟନି। ଖଟା ମିଠା ଚଟନି ନାଇଁ ଦେଲେ ବୋଇଲେ ଚାଟ୍ ଅଧୁରା ରହିଯିବା। ଆଉ ଏଇଟା ଜିରା ଆଉ ମିର୍ଚା ପାଉଡର, ଡ୍ରାଏ ବାଲା। ଚାଟ୍ ମସଲା। ତାପରେ ବିଟ୍ ନୁନ୍ ଟିକେ ଦେଇଦେମା। ତାପରେ ଆଉ ଟିକେ ପିଆଜ ଦେଇଦେମା। ଖୁଲ ତ ଭାଞ୍ଜି, ଚାମଚ। ଫ୍ରେଣ୍ଡସ୍, ଆମେ ଏଇଟା ଗୁଟେ ପ୍ଲେଟ୍ ବନେଇକରି ଦେଖଉଛୁଁ, ଆଉ ସବୁ ଫେର୍ ପଛକେ ବନା ହେବା, ଆଉ ସମସ୍ତଙ୍କୁ ଏକ୍ସଟ୍ରା ସବକୁ ଦିଆଯିବା। ଏଇଟା ସ୍ପେଶାଲ ମାଇଁର ନନ୍ଦର ଲାଗି। ସୁରମାନ ଲାଗି। ଷ୍ଟାର୍ଟିଂ ନାନା ଲାଗି, ନାନା ଖାଇକରି ବତାବେ କେନ୍ତା ଲାଗୁଛେ ଯେ। ମିକ୍ସ ଟିକେ କରିଦିଅ ଆଉ। ମୋର୍ ଟୁଁଟରୁ ଟିକେ ଲାଲ ବାହାରି ଗଲାନ। ବହୁତ ବର୍ଷ ପରେ ନାନା ଆଜି ଆମର୍ ଘରକେ ଆସିଛନ୍, ତ ମମିର ହାତ ରନ୍ଧା ଟେଷ୍ଟ କରବେ, ବହୁତ ଖୁସି ଅଛନ୍। ହଁ, ବହୁତ ବଢ଼ିଆ ଲାଗୁଛେ। ଆର ତୁମେ ମାନେ ବି କରିକ ଖାଅ, ବହୁତ ବଢ଼ିଆ ଲାଗ୍ବା। ଆଉ କମେଣ୍ଟ କରି କରି ବତାବ କେନ୍ତା ଆପଣଙ୍କର ଟେଷ୍ଟ କେନ୍ତା ଥିଲା ଯେ କମେଣ୍ଟରେ ସମସ୍ତେ ବତାବ। ଆଉ ଯେତ୍କି ବି ଆମର ଏମାନେ ସମସ୍ତେ ଅଛନ୍ ପଛଆଡ଼େ, କ୍ରିଷ୍ଣା ଆଉ ପ୍ରିନ୍ସ, ଅନନ୍ୟା, ଆଦର୍ଶ, ସିଧୁ, ଚାଚା, ଇଆଡ଼େ ଛୋଟୁ ଅଛେ। ଆଜି ଚାଟ୍ ବନାବାର୍ ତ ଦେଖଲେ, ଇ ପ୍ରୋସେସ୍‌ରେ ଆପଣ ଘରେ ଚାଟ୍ ବନେଇକରି ଖାଉନ୍। ଆଉ ଆଜିର୍ ବ୍ଲଗ୍‌କେ ଇନେ ରଖମା, ନେକ୍ସଟ ବ୍ଲଗ୍‌ରେ ଫେର୍ ଦେଖା ହେବା। ନମସ୍କାର। ନମସ୍କାର, ବାଏ। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଜରୁର କରବେ। ଇଟା ହଉଛନ୍ ମୋର୍ ମାଇର ଚ୍ୟାନେଲ୍, ଚ୍ୟାନେଲ୍‌କେ ପୁରା ଆଗକେ ବଢ଼େଇକି ନେମା। ଆଉ ଏନ୍ତା ଏନ୍ତା ଏକା ସବୁ ଭିଡ଼ିଓ ଦେଖବାର୍ ଲାଗି ଆର୍ ଏନ୍ତା ଏକା ମଜା ମଜଲିସ୍ ଦେଖବାର୍ ଲାଗି ଚ୍ୟାନେଲ୍‌କେ ବାଧ୍ୟ ବାଧ୍ୟ ସବସ୍କ୍ରାଇବ୍ କରବେ ଆର୍ ସବୁ ଭିଡ଼ିଓ ସିଓର ଦେଖିବେ। ଆଉ ଆମର୍ ସାଙ୍ଗେ ଜୁଡ଼ି ରହୁନ୍ ସବୁ। ଜୁଡ଼ି ରହୁନ୍। ବାଏ, ନମସ୍କାର। ହେଲା।